ନମସ୍କାର, ନିତା ସିଲେଇ ଚ୍ୟାନେଲ୍‌କେ ସମସ୍ତଙ୍କେ ସ୍ୱାଗତ ଜଣାଉଛେଁ। ଆଜି ଆମେ ସମ୍ବଲପୁରୀ ବ୍ଲାଉଜ୍‌ର, ଥ୍ରୀ ଟକ୍ସ ବ୍ଲାଉଜ୍‌ର କଟିଂ କରବାଟା ଶିଖ୍ମା। ପୁର୍ନା ବ୍ଲାଉଜ୍‌ର ମେଜରମେଣ୍ଟ ହିସାବେ ଆଜି ଆମେ କଟିଂ କର୍ମା। ଆଗରୁ ବି ଆମେ ବହୁତ ସାରା ପୁର୍ନା ବ୍ଲାଉଜ୍, ଡବଲ କଟୋରୀ ବ୍ଲାଉଜ୍, ସିଙ୍ଗଲ କଟୋରୀ ବ୍ଲାଉଜ୍‌ର କରିସାରିଛୁଁ। ଯେନ୍‌ମାନେ ନେଇ ଦେଖବାର୍, ଡେସ୍କ୍ରିପସନ୍‌ରେ ଲିଙ୍କ୍ ଦେଇଦେମି, ଯାଇକିନା ଦେଖିନଉନ୍। ଫାର୍ଷ୍ଟ ଆମେ କାଣା କର୍ମା, କପଡ଼ାକେ ଟୁ ଫୋଲ୍ଡ କରିକିନା ରଖିଦେମା। ଦୁଇ ସାଇଡ଼୍‌ରେ ଏନ୍ତିକିନା ବର୍ଡର ଦେଇଛେ, ତ ଆମେ ଗୁଟେ ସାଇଡ଼୍‌ରେ ଯେନ୍‌ଟା ବର୍ଡର ଥିବା, ସେଟାକେ ଆମେ ଟୁ ଫୋଲ୍ଡ କରି କରି ରଖ୍ମା। ଗୁଟେ ସାଇଡ଼୍ ଖୁଲା ଆଉ ଗୁଟେ ସାଇଡ଼୍ ବନ୍ଦ ଥିବା। ଯେନ୍ ସାଇଡ଼୍‌ରେ ଆମର୍ ବନ୍ଦ ଥିବା, ସେ ସାଇଡ଼୍‌ରୁ ଆମେ ମାର୍କିଂ କରବାଟା ସବୁ ଷ୍ଟାର୍ଟ କର୍ମା। ଇଟା ଫାର୍ଷ୍ଟ ଆମେ ବ୍ୟାକ୍ ପାର୍ଟର କଟିଂ କର୍ମା। ତ ଗୁଟେ ବର୍ଡର ହଉଛେ ଆମର୍ ବ୍ୟାକ୍ ପାର୍ଟରେ ରହେବା ଆଉ ଗୁଟେ ବର୍ଡର ଆମର୍ ହ୍ୟାଣ୍ଡରେ ରହେବା। ତ ଫାର୍ଷ୍ଟ ବ୍ୟାକ୍ ପାର୍ଟର କଟିଂ କରବା ଲାଗି ହେଲେ ଇ ତଲ୍ ସାଇଡ଼୍‌ରୁ ଆମେ 1 ଇଞ୍ଚରେ ଗୁଟେ ମାର୍କ ଦେଇଦେମା। ଇଟା ହଉଛେ ସାଧା ବ୍ଲାଉଜ୍, ତ ହେଥିର୍ ଲାଗି ମୁଇଁ 1 ଇଞ୍ଚ ନେଲି ଫୋଲ୍ଡିଂ କରବା ଲାଗି। ଆଉ ଯଦି ଅସ୍ତର ବ୍ଲାଉଜ୍ ଯେନ୍‌ମାନେ କରୁଥିବେ, ତ ହାଫ୍ ଇଞ୍ଚ ଖାଲି ତଲ୍ ସାଇଡ଼୍‌ରୁ ନେବେ, ମାନେ 0.5 ଇଞ୍ଚ। ତାପରେ ସିଧା ସିଧା ଗାର୍ ଘିଚିଦେଲା, ଯେନ୍ ଗାର୍ ଘିଚଲା ସେନୁ ଆମେ ମାର୍କିଂ କରବାଟା ଷ୍ଟାର୍ଟ କର୍ମା, ମାନେ ଲେନ୍ଥ ମାନେ। ତାପରେ ଆମର୍ ପୁର୍ନା ବ୍ଲାଉଜ୍‌କେ କାଁ କର୍ମା, ଏନ୍ତିକିନା ଟୁ ଫୋଲ୍ଡ କରିକିନା ଫାର୍ଷ୍ଟ ରଖିଦେମା ବ୍ୟାକ୍ ପାର୍ଟ ସାଇଡ଼୍‌ରୁ। ଆରୁ ଅଣ୍ଟା ପାଖରେ ଦେଖୁନ୍ ଯେତ୍‌କି ଅଛେ, ସେତ୍‌କିରେ ଗୁଟେ ମାର୍କ ଦେଇଦେମା। ତାପରେ ବ୍ଲାଉଜ୍‌କେ ସମାନ କରି କରି ରଖିଦେମା, ପିଠି ସାଇଡ଼୍‌ରେ ବି ଯେତ୍‌କି ଅଛେ ସେତ୍‌କିରେ ଗୁଟେ ମାର୍କ ଦେଇଦେମା। ଆରୁ ଆମର୍ ଚେଷ୍ଟ ପାଖରେ ପିଠି ଠୁନୁ ଆମର୍ ଖାକ୍ ପତେକେ ଯେନ୍ ଜାଗାରେ ମାର୍କିଂ ହେବା, ସେ ଜାଗାରେ ଗୁଟେ ମାର୍କ ଦେମା। ଖାକ୍ ପାଖରେ ଯେନ୍ ଷ୍ଟିଚିଂ ହେଇଛେ, ସେ ଷ୍ଟିଚିଂ ପାଖରେ ହିଁ ମାର୍କିଂ ଦେଇ ଦେଇଛେ। ଆଉ ସୋଲଡର ପାଖରେ କାଣା କରବେ, ସୋଲଡରରୁ ଆମର୍ ଯେନ୍ ତଲ୍ ସାଇଡ଼୍‌ରେ ଆମର୍ ଡାଁଟ୍ ଲାଗିଛେ, ସେନେ ଆମେ ଟିକେ ଟିକେ ଟାଣି କରି ଧର୍ମା ଆର୍ ମାର୍କିଂ ଗୁଟେ ଦେଇଦେମା। ଏତ୍‌କି ମାର୍କିଂ ସରଲା ପରେ ଆମର୍ ପୁର୍ନା ବ୍ଲାଉଜ୍‌କେ ସାଇଡ଼୍ କରିଦେମା। ତାର୍ ପରେ କାଣା କର୍ମା, ଆମର୍ ଯେନ୍ ମାର୍କିଂ ଦେଲା, ସେନୁନୁ ଆମେ ଉପରକେ ହାଫ୍ ହାଫ୍ ଇଞ୍ଚ ନେମା। କାଁଯେ ନା ଇଟା ଆମର୍ କଟିଂ ମାର୍କ ହେବା। ଦେଖୁନ୍, ମୁଇଁ ପାଖରୁ କିନା ଦେଖେଇ ଦଉଛେ। ତାପରେ ଆମର୍ ଯେନ୍ ସୋଲଡର ଜାଗାରେ ଆମେ ଯେନ୍ ମାର୍କ କଲା, ସେଟାକେ ଆମେ ସିଧା ସିଧା ଟିକେ ଗାର୍ ଘିଚିଦେମା, ଟିକେ ବଢ଼େଇ କରି। ତାର୍ ପରେ ଇ ସାଇଡ଼୍‌ରୁ ଆମେ 1.5 ଇଞ୍ଚରେ ନେମା। ଆମେ ପୁର୍ନା ବ୍ଲାଉଜ୍ ହିସାବରେ ନେକ୍‌ର ସୋଲଡର ନେଇନୁ, କାଁଯେ ନା ଆମର୍ ପିନ୍ଧି ସାରଲା ପରେ ଗଲାଟା ବହୁତ ବଡ଼୍ ହେଇଯାଏସି, ଯେନ୍ ମାନଙ୍କର ଖାନ୍ ଖସରି ଯାଏସି, ତ ସେମାନେ ହେଥିର୍ ଲାଗି 1.5 ଇଞ୍ଚ ହିଁ ନେବେ। 2 ଇଞ୍ଚରୁ ଯଦି ଏକ୍ସଟ୍ରା ନେଇଯିବେ, ତ ସେ ଜାଗାରେ ଖାନ୍ ଖସରିବା। ତାପରେ ସୋଲଡର ପାଖରେ ପୁର୍ନା ବ୍ଲାଉଜ୍‌ରେ ଯେତ୍‌କି ଅଛେ, ସେତ୍‌କିରେ ଗୁଟେ ମାର୍କିଂ ଦେଇକରି 1 ଇଞ୍ଚ ଆମର୍ ଏକ୍ସଟ୍ରା ନେଇଯିମା। କାଁଯେ ନା ଦୁଇ ସାଇଡ଼୍‌ରେ ଆମର୍ ଷ୍ଟିଚିଂ ହେବା, ସୋଲଡର ପାଖରେ ଗୁଟେ ଆଡ଼େ ହାତ୍ ଲାଗ୍‌ବା, ଗୁଟେ ଆଡ଼େ ନେକ୍ ଲାଗ୍‌ବା, ତ ଆମର୍ ଟୋଟାଲ୍ ସୋଲଡର ହଉଛେ 5.2 ଇଞ୍ଚ। ତାପରେ ଆମର୍ ଚେଷ୍ଟ ପାଖରେ ଯେନ୍ ଗୁଟେ ମାର୍କ ଦେଇଛୁ, ଦେଖୁନ୍, ସେ ଜାଗାରେ ଆମେ ସିଧା ସିଧା ତାକେ ଗାର୍ ଘିଚିକିନା ବଢ଼େଇ ଦେମା। ଇଟା ହଉଛେ ଆମର୍ ଚେଷ୍ଟର ମେଜରମେଣ୍ଟ ହେବା, ଯୋଉଟା ଗାର୍ ଘିଚଲା। ଯେନ୍‌ଟା ଡାଉନ୍ ହେବା, ସେଟା ହଉଛେ ଆମର୍ ଆର୍ମ ହୋଲ୍‌ର ମେଜରମେଣ୍ଟ ହେବା। ତ ଯେନ୍‌ଟା ଡାଉନ୍ ମାର୍କ ହେଲା, ଆମେ ତାକେ ସେ ଜାଗାରେ ସିଧା ସିଧା ଗାର୍ ଘିଚି ଦେମା। ଦେଖୁନ୍, ଇ ଆମର୍ ଆର୍ମ ହୋଲ୍ ବି ବାହାରି ଗଲା 5.2 ଇଞ୍ଚ। ତାପରେ ଇ କର୍ଣ୍ଣର ଜାଗାରେ 1 ଇଞ୍ଚରେ ଗୁଟେ ମାର୍କ ଦେମା ଆଉ ଏନ୍ତିକିନା ଗୋଲ୍ କରିଦେମା। ଗୋଲ୍ କରି ସାରଲା ପରେ ଇ ସାଇଡ଼୍ ଆଡ଼ୁ ଆମେ 1.5 ଇଞ୍ଚରେ ଗୁଟେ ମାର୍କ ଦେମା। ଇଟା ହଉଛେ ଆମର୍ ଏକ୍ସଟ୍ରା ଲୁଜ୍ ଟାଇଟ୍ କରବା ଲାଗି। ଅଣ୍ଟା ପାଖରେ ତ ଯେନ୍ ପାଖରେ ମାର୍କ ଦେଇଛୁଁ, ସେ ଜାଗାରେ ବି 1.5 ଇଞ୍ଚରେ ଗୁଟେ ମାର୍କ ଦେମା ଆଉ 1 ଇଞ୍ଚ ଆମର୍ ଏକ୍ସଟ୍ରା ନେମା ଆମର୍ ଡାଁଟ୍ ଲାଗି। ଆଉ ଯେନ୍ ମାର୍କିଂ ହେଲା, ଆମେ ତାକେ ସିଧା ସିଧା ଗାର୍ ଘିଚି ଦେମା। ଯେନ୍ ଜାଗାରେ ବି ଆପଣମାନେ ବୁଝି ନାଇଁ ପାରୁଛନ୍, ମୋର୍ ଇ ଭିଡ଼ିଓରେ କମେଣ୍ଟ କରି କରି ଜଣାଲେ ମୁଇଁ ତାର୍ ସଲ୍ୟୁସନ୍ ନେକ୍ସଟ ଭିଡ଼ିଓରେ ନେଇକିନା ଆସ୍ମି। ତାର୍ ପରେ କାଣା କର୍ମା, ନେକ୍ ସାଇଡ଼୍‌ରୁ ଆମେ 2 ଇଞ୍ଚରେ ଗୁଟେ ମାର୍କ ଦେମା। ଯେନ୍ ମାନେ ଡିପ୍ ନେକ୍ କରବା ଲାଗି ଚାହୁଁଥିବେ କି ଆଉ ଟିକେ ଲେନ୍ଥ ଦରକାର, ତ ସେମାନେ ଲେନ୍ଥ ବି ନେଇ ପାରବେ। ଆଉ ଡିଜାଇନ୍ ଯେନ୍ତା କରବା ଲାଗି ଚାହୁଁଥିବେ, ଗୋଲ୍ ହଉ କି ଚାରକୁଣିଆ ହଉ, ଏନ୍ତିକିନା ଆପଣମାନେ ମାର୍କିଂ କରିଦେବେ। ଇଟା ଆମର୍ ବ୍ୟାକ୍ ପାର୍ଟର ମାର୍କିଂ ସରିଗଲା। ମୁଇଁ ଗୋଲ୍ ନେକ୍ କରବା ଲାଗି ଚାହୁଁଥିଲି, ତ ଗୋଲ୍ କରି କରି ନେଇଗଲି। ଆମର୍ ଚେଷ୍ଟ ହଉଛେ 44 ଇଞ୍ଚର, ତାର୍ ଚାର୍ ଭାଗରୁ ଭାଗେ ହେଲା 11 ଇଞ୍ଚ। ଦେଖୁନ୍, ଏନ୍ତିକିନା ଆପଣମାନେ ମେଜର୍ କରିପାରବେ। ଆଉ ଯେନ୍ ମାନେ ବ୍ଲାଉଜର ଲେନ୍ଥ ବି ମେଜର୍ କରବା ଲାଗି ଚାହୁଁଛନ୍, ସେମାନେ ସୋଲଡର ପାଖରେ ହାଫ୍ ଇଞ୍ଚ ଏକ୍ସଟ୍ରା ନେବେ ମେଜରମେଣ୍ଟ ଟେପ୍‌କେ, ଆଉ ତଲ୍ ସାଇଡ଼୍‌ରୁ ଏନ୍ତିକିନା ଆମର୍ ଯେନ୍ ଡାଁଟ୍ ଲାଗିଥିସି, ସେ ତକ୍ ଆମେ ମାର୍କିଂ କରିଦେମା। ଆଉ ମେଜରମେଣ୍ଟ ଟେପ୍‌ରେ ଆରୁ ବ୍ଲାଉଜର ଯେନ୍ କଟିଂ କରୁଛୁଁ, ସେ ଜାଗାରେ ଆମେ ମାପିଦେମା। କଟିଂ କରିଦେମା ଏବେ। ମେଜରମେଣ୍ଟ ସବୁ କରି ସାରଲା ପରେ ଟିକେ ଚେକ୍ କରିଦେବେ ଆର୍ କଟିଂ କରବେ। ଏବେ କଟିଂ କରି ସାରଲା ପରେ ଦେଖୁନ୍, ବ୍ୟାକ୍ ପାର୍ଟ ଏନ୍ତି ଦିସ୍ଲା। ତାର୍ ପରେ ଆମର୍ ବାକି ବଚିଥିବା କପଡ଼ା ଆମର୍ ଟୁ ଫୋଲ୍ଡ ହେଇକିନା ଅଛେ, ସେ ଜାଗାରେ ଆମେ ବ୍ୟାକ୍ ପାର୍ଟକେ ଏନ୍ତିକିନା ବିଛେଇ ଦେମା। ଆର୍ମ ହୋଲ୍ ସାଇଡ଼୍ ଆଉ ସୋଲଡର ପାଖରେ ଆମେ ମାର୍କିଂ କରିଦେମା। ଚେଷ୍ଟ ମେଜରମେଣ୍ଟ ନେଇ କରିଥାଉଁ, କାଁଯେ ନା ଗୁଟେ ଗୁଟେ ବ୍ଲାଉଜରେ କାଣା ଦେଇଥିସି, ପୁର୍ନା ବ୍ଲାଉଜରେ ଚେଷ୍ଟ ଜାଗାରେ କମ୍ ବି ହେଇଥିସି, ତ ସେଥିର୍ ଲାଗି ଆମେ ଏନ୍ତି କର୍ମା। ବ୍ୟାକ୍ ପାର୍ଟରେ ଯେନ୍ ଆମେ 1 ଇଞ୍ଚ ଏକ୍ସଟ୍ରା ନେଇଥିଲା, ସେଟାକେ ମୁଇଁ ଫୋଲ୍ଡିଂ କରିଦେଲି, ଦେଖିପାରୁଥିବେ। ଆଉ ଯେନ୍ତା ଅଛେ ସେନ୍ତିକିନା ଆଗ ମାର୍କିଂ କରିଦେମା। କରି ସାରଲା ପରେ ଆମର୍ ପୁର୍ନା ବ୍ଲାଉଜ୍ ବ୍ୟାକ୍ ପାର୍ଟର ଯେନ୍ଟା ଥିଲା, ସେଟାକେ ଆମେ ସାଇଡ଼୍ କରିଦେମା। ଆର୍ମହୋଲ୍ ସାଇଡ଼୍ରେ ଫ୍ରଣ୍ଟ ପାର୍ଟରେ ହାଫ୍ ଇଞ୍ଚ ଡାଉନ୍ ହେସି, ତ ଏନ୍ତିକିନା ଡାଉନ୍ କରି କରି ମାର୍କିଂ କରିଦେମା। ମାର୍କିଂ କରି ସାରଲା ପରେ ଆମର୍ ପୁର୍ନା ବ୍ଲାଉଜ୍ର ମେଜରମେଣ୍ଟ ହିସାବେ ନେମା। ତ ଆମର୍ ପୁର୍ନା ବ୍ଲାଉଜ୍ର ଫାର୍ଷ୍ଟ ଫ୍ରଣ୍ଟ ପାର୍ଟର ଲେନ୍ଥ ମାପିଦେମା। ତ ସୋଲ୍ଡର ପାଖରେ ଆମର୍ ଯେନ୍ ଷ୍ଟିଚିଂ ଅଛେ, ସେନୁନୁ ଆମେ ହାଫ୍ ଇଞ୍ଚ ଏକ୍ସଟ୍ରା ମେଜରମେଣ୍ଟ ନେଇକରି ତଲ୍ ତକ୍ ଯେନ୍ ମିଡିଲ୍ ପଏଣ୍ଟର ଯେନ୍ ଆମର୍ ଡାଁଟ୍ ଥିବା, ସେ ଜାଗାରେ ଆମେ ତାକେ ନେମା ବେଲ୍ଟ ପର୍ଯ୍ୟନ୍ତ। ବେଲ୍ଟ ପର୍ଯ୍ୟନ୍ତ ଦେଖୁନ୍ ଗୁଟେ ଷ୍ଟିଚିଂ ହେଇଥିସି, ତ ସେ ତକ୍ ଆମେ ନେମା ଆଉ 1 ଇଞ୍ଚ ଏକ୍ସଟ୍ରା କରି କରି ମାର୍କିଂ କର୍ମା। କାଁ ଯେ ନା ସୋଲ୍ଡର ପାଖରେ ହାଫ୍ ଇଞ୍ଚ ଷ୍ଟିଚିଂ ମାର୍କ ଯିବା ଆଉ ବେଲ୍ଟ ଲାଗ୍ବା, ତ ସେ ପାଖରେ ଆମର୍ ହାଫ୍ ଇଞ୍ଚ ଯିବା। ତ ଯେତ୍କି ହେଲା ସେତ୍କିରେ ଗୁଟେ ମାର୍କିଂ କରିଦେମା ଆଉ ସିଧା ସିଧା ତାକେ ଗାର୍ ଟାଣିଦେମା। ଗାର୍ ଟାଣି ସାରଲା ପରେ ଆମର୍ ଭି ପଟି ଲାଗି ମାର୍କିଂ କର୍ମା। ଭି ପଟି ଲାଗି ମାର୍କିଂ କରବା ଲାଗି ହେଲେ ଇ ସାଇଡ଼୍ ଆଡ଼ୁ ଆମେ 3.2 ଇଞ୍ଚରେ ଗୁଟେ ମାର୍କ ଦେମା, ଆର ସାଇଡ଼୍ରେ ବି 3.2 ଇଞ୍ଚରେ ଗୁଟେ ମାର୍କ ଦେମା। ତାପରେ ମାର୍କିଂ କଲା ପରେ ଆମେ ସିଧା ସିଧା ତାକେ ଗାର୍ ଟାଣିଦେମା। ଗାର୍ ଟାଣିଦେଲା, ତାପରେ କାଁ କର୍ମା, ଆପଣମାନେ ଯଦି ଚାହୁଁଥିବେ ଭି ପଟି ଆଉ ଟିକେ ଯେନ୍ ମାନେ ବର୍ଡ଼ର ଉଷାର ଦରକାର, ତ ସେମାନେ ଏନ୍ତିକିନା ମେଜରମେଣ୍ଟ କରିକିନା ବି ଆପଣମାନେ କମ୍ ବେଶୀ କରିପାରବେ। ଯେତେବେଲେ ବି କମ୍ ବେଶୀ କରବେ, ସେ ତଲ୍ ସାଇଡ଼୍ରୁ ହିଁ କମ୍ ବେଶୀ କରବେ। ତ ମକେ 3.2 ଇଞ୍ଚ ଦରକାର ଥିଲା, ତ ମୁଇଁ ନେଇଗଲି। ଚେଷ୍ଟର ମେଜରମେଣ୍ଟ କେନ୍ତା କିନା ନେବେ? ଯେନ୍ ସାଇଡ଼୍ରେ ଆମର୍ କାଁଚ୍ ଥିସି, ବୋତାମ ନେଇ ଥାଏ, ତ ସେ ସାଇଡ଼୍ରୁ ନେବେ। ଯେନ୍ ମାନେ ହୁକ୍ କରୁଛନ୍, ତ ସେମାନେ ଯେନ୍ ସାଇଡ଼୍ରେ ଆମର୍ ହୁକ୍ସ ଲାଗିଥିବା, ସେ ସାଇଡ଼୍ରୁ ମେଜର କରବେ। ହାତର ଖାକ୍ ପର୍ଯ୍ୟନ୍ତ ଆମର୍ ଚେଷ୍ଟର ମେଜରମେଣ୍ଟକେ ମାପିଦେବେ। ଆଉ 1.5 ଇଞ୍ଚ ଆମେ ଯେନ୍ ଇନେ ଏକ୍ସଟ୍ରା ନେଇଥିଲା ଲୁଜ୍ ଟାଇଟ୍ କରବା ଲାଗି ବ୍ୟାକ୍ ପାର୍ଟରେ, ସେଟାକେ ବି ମାର୍କିଂ କରିଦେମା। ଆଉ ଚେଷ୍ଟ ଯେତ୍କି ଆସ୍ଲା, ସେତ୍କିରେ ମାର୍କ କରିକି ସିଧା ସିଧା ଆମେ ତାକେ ଗାର୍ ଟାଣିଦେମା। ଗାର୍ ଟାଣି ସାରଲା ପରେ ଆମର୍ ଫ୍ରଣ୍ଟର ନେକ୍ ମାପମା। ତ ନେକ୍ରେ ହାଫ୍ ଇଞ୍ଚ ଦେଖୁନ୍ ତଲକେ ମାର୍କିଂ କଲି, ଆଉ ଭଲ୍ କରି ସିଧା କରି ସମାନ କରି କରି ରଖିଦେମା। ଆଉ ଯେନ୍ ହେଲା ସେତ୍କିରେ ଗୁଟେ ମାର୍କ ଦେଇଦେମା, ଆର୍ ଉପରକେ ଆମର୍ ହାଫ୍ ଇଞ୍ଚ ଏକ୍ସଟ୍ରା ନେଇଯିମା। ମାର୍କିଂ କରି ସାରଲା ପରେ ସେ ଜାଗାରୁ ଆମେ 6 ଇଞ୍ଚରେ ଗୁଟେ ମାର୍କ ଦେମା। ତ ଫ୍ରଣ୍ଟର ନେକ୍ ବି ଆପଣମାନେ ଏନ୍ତିକିନା ବି ମେଜରମେଣ୍ଟ କରିକିନା ମାପି ପାରବେ। ସୋଲ୍ଡର ପାଖରେ ଟେପ୍ ରଖିଦେଲି, ମୋର୍ 6 ଇଞ୍ଚରେ ଗୁଟେ ମାର୍କ ହେଲା, ତ 6 ଇଞ୍ଚରେ ମାର୍କ କରି କରି ଗୋଲ୍ କରିଦେମା। ତାପରେ ଆମର୍ ଭି ପଟି କାଢ଼ମା, ଯେନ୍ ଜାଗାରେ ଆମର୍ ଦେଖୁନ୍ ଉପରକେ ଟିକେ 1.5 ଇଞ୍ଚ ନେଇଥିଲି ଉପରକେ, ତ ସେ ଜାଗାରେ ଆମେ ମାର୍କିଂ କରି କରି ଭି ପଟିକେ କାଢ଼ିଦେମା। ସାଇଡ଼୍ ଆଡ଼ୁ ଆମେ ହାଫ୍ ଇଞ୍ଚ ଏକ୍ସଟ୍ରା ନେବା ଲାଗି ପଡ଼ବା, କାଁ ଯେନ୍ ଏଟା ଡାର୍ଟ ବ୍ଲାଉଜ୍। ଯଦି ଥ୍ରୀ ଟକ୍ସ ବ୍ଲାଉଜ୍ ନେଇ ହେଇକରି ଯଦି ସାଧା ବ୍ଲାଉଜ୍ ହେଇଥିତା, ତ ଆମେ ହାଫ୍ ଇଞ୍ଚ ଏକ୍ସଟ୍ରା ନେବା ଲାଗି ନାଇଁ ପଡ଼େ। ଇଟାକେ ମିଶେଇ ଦେଲା ପରେ ଆମର୍ ଭି ପଟି ବାହାରି ଗଲା। ଭି ପଟି ମାପ୍ କରି ସାରଲା ପରେ ଇ ସାଇଡ଼୍ରୁ ଆମେ 3.5 ଇଞ୍ଚରେ ଗୁଟେ ମାର୍କ ଦେମା, ଆଉ ଟିକେ 3 ଇଞ୍ଚ ଲେନ୍ଥ ଆମେ ନେଇଯିମା। ଇ ସାଇଡ଼୍ ଆଡ଼ୁ ମିଡିଲ୍ ପଏଣ୍ଟ କାଢ଼ିକିନା ବି ତାକେ ମାର୍କିଂ କରିଦେମା। ଇଟା ହଉଛେ ଆମର୍ ଡାଁଟ୍ର ମେଜରମେଣ୍ଟ। ଏନ୍ତିକିନା ଡାଁଟ୍ କରି ସାରଲା ପରେ ତାର୍ ମିଡିଲ୍ ପଏଣ୍ଟକେ କାଢ଼ି କରି ଆମର୍ ଯେନ୍ ଆର୍ମହୋଲ୍ ଅଛେ, ଆର୍ମହୋଲ୍ରେ ତାକେ ମିଶେଇ ଦେମା। ଏନ୍ତିକିନା ଆପଣମାନେ ଡାଁଟ୍ ଦେଇପାରବେ। ବହୁତ ସହଜ ଉପାୟରେ ମୁଇଁ ବତଉଛେଁ। ଆପଣମାନେ ଖାଲି ଥରେରୁ ଦୁଇଥର ପ୍ରାକ୍ଟିସ୍ କଲେ ଆପଣଙ୍କର ବ୍ଲାଉଜ୍ ବି ପୁରା ପରଫେକ୍ଟ ହେବା। ମୁଇଁ ଯେନ୍ତା ବତଉଛେଁ ହେନ୍ତିକିନା ଯଦି ଆପଣମାନେ ପ୍ରାକ୍ଟିସ୍ କରୁନ୍, ଦେଖବେ ପିନ୍ଧିକିନା ବହୁତ ଫିଟିଂ ଆସ୍ବା। ତାପରେ ଆମର୍ ମାର୍କିଂ ସରି ପଡ଼ଲା ପରେ ଆମେ କାଟିଦେମା। ଦେଖୁନ୍, ଭି ପଟି ବାହାରି ଗଲା, ଦୁଇଟା ଭି ପଟି ବାହାରଲା, ତ ଆର୍ ଦୁଇଟା ଆମକେ ଦରକାର ପଡ଼ବା। ସାଧା ବ୍ଲାଉଜ୍ରେ ଫୋର୍ଟା ପିସ୍ ଦରକାର ହେସି ଭି ପଟି, ଆଉ ଯଦି ଅସ୍ତର ବ୍ଲାଉଜ୍ କରୁଥିବେ ତ ଆମର୍ ଟୁ ପିସ୍ ହେଇଗଲେ ଆମର୍ ଭି ପଟି ହେଇଯିବା। କାଁ ଯେନା ଅସ୍ତର ଫେର୍ ଟୁ ପିସ୍ ଥିସି। ତ ଆର୍ମହୋଲ୍ ଜାଗାରେ ଏନ୍ତିକିନା କାଟିଦେବେ। କଟିଂ କରି ସାରଲା ପରେ ଦେଖୁନ୍ କେନ୍ତା ଦିସ୍ବା ଯେ। କଟିଂ କରି ସାରଲା ପରେ ଆମର୍ ଫ୍ରଣ୍ଟ ପାର୍ଟରେ ଗୁଟେ ପିସ୍ ବାହାରଲା, ତାପରେ ଆମର୍ ଭି ପଟି ବାହାରଲା। ଇଟା ଦୁଇଟା ପିସ୍ ଆରୁ ଭି ପଟି ବାହାରଲା ଦୁଇଟା ପିସ୍। ତ ଭି ପଟିକେ ବାକି ବଚିଥିବା କପଡ଼ା ଉପରେ ରଖିଦେମା ଆର୍ ଦୁଇଟା ପିସ୍ କାଢ଼ିଦେମା। କରି ସାରଲା ପରେ ଆମେ ହ୍ୟାଣ୍ଡର ମାର୍କିଂ କର୍ମା, କଟିଂ କର୍ମା। ତ ହ୍ୟାଣ୍ଡର କଟିଂ କରବା ଲାଗି ହେଲେ କପଡ଼ାକେ ଫୋର୍ ଫୋଲ୍ଡ କରିକିନା ରଖିଦେମା। ଇଟା ତ ହଉଛେ ଦେଖୁନ୍ ବ୍ଲାଉଜ୍ର ବର୍ଡର ଅଛେ। ଯେନ୍ ମାନେ ବ୍ଲାଉଜ୍ର ଲେନ୍ଥ ଟିକେ ଏକ୍ସଟ୍ରା ରଖବା ଲାଗି ଚାହୁଁଥିବେ କି ଦୁଇଟା ବର୍ଡର ଯେନ୍ ଅଛେ, ଦୁଇଟା ବର୍ଡର ରଖବା ଲାଗି ଚାହୁଁଥିବେ, ତ ସେମାନେ ହ୍ୟାଣ୍ଡର ଲେନ୍ଥ ଟିକେ ଅଧିକା ନେଇପାରବେ। ତଲ୍ ସାଇଡ଼୍ରୁ ଆମେ 1 ଇଞ୍ଚରେ ଗୁଟେ ମାର୍କ କରିଦେଲା, କାଁ ଯେନ୍ ଏଇଟା ଆମର ଫୋଲ୍ଡିଂ ମାର୍କ ହେବା, ଫୋଲ୍ଡିଂ ହେଇକିନା ଷ୍ଟିଚିଂ ହେବା। ଗୁଟେ ସାଇଡ଼୍ ଖୁଲା ଆଉ ଗୁଟେ ସାଇଡ଼୍ ବନ୍ଦ ହେଇଛେ ଆମର ବ୍ଲାଉଜ୍ର କପଡ଼ା। ତାପରେ ଆମର୍ ଯେନ୍ ସାଇଡ଼୍ରେ ବନ୍ଦ ଥିବା, ସେ ସାଇଡ଼୍ରୁ ହିଁ ମାର୍କିଂ କରବେ। ଦେଖୁନ୍, ହ୍ୟାଣ୍ଡର ଲେନ୍ଥ ଅଛେ ମୋର୍ 6.5 ଇଞ୍ଚ, ତ 6.5 ଇଞ୍ଚରେ ଗୁଟେ ମାର୍କ ଦେଇଦେମା। ଆର ସାଇଡ଼୍ରେ ବି 6.5 ଇଞ୍ଚରେ ଗୁଟେ ମାର୍କ ଦେମା। ତାପରେ ଆମର୍ ମୋହରି ଅଛେ, ଦେଖୁନ୍ କେତେ ବାହାରଲା, 6 ଇଞ୍ଚ ବାହାରଲା। ଏନ୍ତିକିନା ମେଜରମେଣ୍ଟ କରିଦେବେ, 6 ଇଞ୍ଚରେ ଗୁଟେ ମାର୍କ ଦେଇଦେବେ ଆର୍ 1.5 ଇଞ୍ଚ ଆମର୍ ଏକ୍ସଟ୍ରା ନେଇଯିବେ। ଇ ସାଇଡ଼୍ରେ ଯେତ୍କି ଥିବା ସେ ଆର ସାଇଡ଼୍ରେ ବି ସେତ୍କି ନେଇକିନା ମାର୍କିଂ କରିଦେବେ ଆଉ ଡାଉନ୍ କରିକ 3 ଇଞ୍ଚରେ ଗୁଟେ ମାର୍କ ଦେବେ। ଯାହା ବି ମାର୍କିଂ ହେଲା, ଆମେ ତାକେ ସିଧା ସିଧା ଏନ୍ତିକିନା ଗାର୍ ଟାଣିଦେମା। ଗାର୍ ଟାଣି ସାରଲା ପରେ ଆମେ ହ୍ୟାଣ୍ଡର ଆର୍ମହୋଲ୍ ଦେଖମା। ଆମେ ପିନ୍ଧି ସାରଲା ପରେ ତ ବ୍ଲାଉଜ୍ ଟିକେ ହ୍ୟାଣ୍ଡର ଆର୍ମହୋଲ୍ ଟିକେ ଲୁଜ୍ ହେଇଯାଏସି, ତ ହେଥିର୍ ଲାଗି ଇ ଖାକ୍ ପାଖରେ ଯେନ୍ ଷ୍ଟିଚିଂ ଅଛେ, ସେ ତକ୍ ଆମେ ଏନ୍ତିକିନା ମେଜରମେଣ୍ଟ ଟେପ୍କେ ମାପିଦେମା। ଆର୍ ଯେତ୍କି ବାହାରଲା ସେତ୍କିରେ ଗୁଟେ ମାର୍କିଂ ଦେମା ଆର୍ 1.5 ଇଞ୍ଚ ଆମର୍ ଏକ୍ସଟ୍ରା ନେଇଯିମା। ମାର୍କିଂ କରି ସାରଲା ପରେ ଆମେ ହ୍ୟାଣ୍ଡର ସେପ୍ ଦେଇଦେମା। ଏନ୍ତିକିନା ଆମେ ହ୍ୟାଣ୍ଡର କଟିଂ କରସୁଁ। ଆର୍ ଯେନ୍ ମନକେ ଆରୁ ଗୁଟେ ବର୍ଡର ଦେଖୁନ୍ ମୋର୍ ଲେଫ୍ଟ ହ୍ୟାଣ୍ଡରେ ଅଛେ, ତ ସେଟା ବି ଯଦି ରଖବାର୍ ଲାଗି ଚାହୁଁଥିବେ, ତ ହ୍ୟାଣ୍ଡର ଲେନ୍ଥ ନେଇଯିବେ 9 ଇଞ୍ଚ ଟୁ, ଆରୁ 9 ଇଞ୍ଚ ନେଇଯିବେ ଆରୁ ହାଫ୍ ଇଞ୍ଚ ଆମର୍ ଏକ୍ସଟ୍ରା ନେଇଯିବେ। ଆର୍ମହୋଲ୍ ସାଇଡ଼୍ରୁ ଆମର୍ ହାଫ୍ ଇଞ୍ଚ ଡାଉନ୍ ହେସି ଫ୍ରଣ୍ଟ ପାର୍ଟରେ, ତ ଏନ୍ତିକିନା ଆପଣମାନେ ହାଫ୍ ଇଞ୍ଚ ଡାଉନ୍ କରି କରି ମାର୍କିଂ କରିଦେବେ। ଆର୍ ଯେନ୍ ଜାଗାରେ ମୁଇଁ ଛକି ଲଗାଲି, ଇଟା ହଉଛେ ଆମର୍ ଫ୍ରଣ୍ଟ ପାର୍ଟର ମାର୍କିଂ ବୋଲିକରି ଆମେ ଚିହ୍ନି ପାରମା। ଇଟା ହଉଛେ ହ୍ୟାଣ୍ଡର କଟିଂ ସରିଗଲା। ମୁଇଁ ବ୍ଲାଉଜର ପାର୍ଟ ମାନେ ଦେଖେଇ ଦଉଛେଁ। ବ୍ୟାକ୍ ପାର୍ଟ, ଭି ପଟି ଆଉ ଫ୍ରଣ୍ଟର ଥ୍ରୀ ଟକ୍ସର କପଡ଼ା ଟୁ ପିସ୍, ଆଉ ଆମର୍ ଭି ପଟି ବାହାରଲା ଫୋର୍ ପିସ୍, ଆଉ ହ୍ୟାଣ୍ଡର କଟିଂ ହେଲା। ଯଦି ମୋର୍ ଶିଖାବାଟା ଆପଣମାନକେ ଭଲ୍ ଲାଗୁଛେ, ତାହେଲେ ଲାଇକ୍ କରୁନ୍, ସାଙ୍ଗସାଥି ମାନକେ ସେୟାର କରୁନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆଉ ଇ ବ୍ଲାଉଜର ଯେନ୍ ମାନେ ଷ୍ଟିଚିଂ ଦେଖବାର୍ ଲାଗି ଚାହୁଁଛନ୍, ସେମାନେ ବି ମତେ ଇ ଭିଡ଼ିଓରେ କମେଣ୍ଟ କରି କରି ଜଣାଲେ ମୁଇଁ ଷ୍ଟିଚିଂ ଭିଡ଼ିଓ ବି ନେକ୍ସଟ ନେଇକିନା ଆସ୍ମି।